ବୋଲି। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଆମେ ବି ସମସ୍ତେ ଭଲରେ ଅଛୁଁ। ଆଉ ଇଟା ଦେଖୁନ୍, ଏଥର ସକାଲ ପଢ଼ା ଷ୍ଟାର୍ଟ ହେଇଗଲାନ ଧର୍ମିଷ୍ଠାଙ୍କର। ଇଟା ଧର୍ମିଷ୍ଠା ସକାଲ ପଢ଼ା ଲାଗି ସ୍କୁଲ ଯାଉଛନ୍। ଆଉ ଇଟା ପୁନମ, ଆୟୁଷ ଆଉ ଧର୍ମିଷ୍ଠାକେ ଧର୍ମିଷ୍ଠାର ବାପା ନେଇ ଛାଡ଼ବେ। ଆଉ ଇଟା ଟାଇମ୍ ହେଇଥିଲାନ 6:30, ଆଉ ତାଙ୍କର୍ ସ୍କୁଲ 6:30 ବଜେନୁ ଏ 11 ବଜେ ଯାକର୍। ଆଉ ଇଟା ପରୀକ୍ଷା ସରଲା, ଆଉ ଇଟା ହପ୍ତେ ଛୁଟି ଦେଇଥିଲେ। ଆଉ ଇଟା ଫିର୍ ହେ ସୋମବାର ଦିନ ସ୍କୁଲ, ସରି, ମଙ୍ଗଳବାର ଦିନ ସ୍କୁଲ ଖୁଲିଛେ। ସୋମବାର ଦିନ ତ ଉତ୍କଳ ଦିବସ ଛୁଟି ଥିଲା, ଇଟା ମଙ୍ଗଳବାର ଦିନ ସ୍କୁଲ ଖୁଲିଛେ। ଆଉ ଇ ଭିଡିଓଟା ହଉଛି ବୁଧବାର ଦିନର ଭିଡିଓ। ଦେଖୁନ୍, ଇଟା ବାଇକ୍ ଥି ଲଦା ବିଦା ହେଇକରି ଇଟା ଯାଉଛନ୍ ସ୍କୁଲ। ତିନ୍ ଜଣକେ ଟିକେ ଚାପଲା ହେଇଯାଇସି। ଇଟା ବେଗ୍ ମାନେ ବି ଛୁଆମାନେ ଧରସନ୍ ବେଲେ ଇଟା ଭଲ୍ କରି ବସରେ ଛୁଆମାନେ କହୁଛେଁ। ଇଟା ସେ ଆୟୁଷକେ ହମର୍ ଭଲ୍ କରି ବସ, ବେଗ୍‌କେ ଭଲ୍ କରି ଧର, ହାତେ ଧରିଥ କହୁଛେଁ ଭଲ୍ କରି। ଓ, ତିନ୍ ତିନ୍ଟା ଅଛନ୍। ଏଟା ପୁରା ହାଲକା ହେ, ମୁଇଁ ଖାଲି ବେଗ୍ ଖାତା ଉଲ୍ଟି କରି। ହରକିଟା ଫେର୍ ଉଲ୍ଟି ଝଟକା। ଆଉ ଇଟା ଧର୍ମିଷ୍ଠା ସ୍କୁଲ ଗଲେ। ଆଉ ଇଟା ଦେଖୁନ୍ ସକାଲର୍ ଭିଉ ଆମର୍ ଖୁଇଲଦିର୍ ସୁନସାନ୍‌ଟେ, ନିଜେ ନିଜେ ସଭେ ଅଛନ୍ ଘର୍ ମାନଥି, ନିଜର୍ କାମ୍ କରୁଛନ୍। ଆଉ ଇଟା ଦେଖୁନ୍, ଧର୍ମିଷ୍ଠାର୍ ବାପା ସ୍କୁଲନୁ ଧର୍ମିଷ୍ଠାକେ ଛାଡ଼ିକିରି ଆସ୍ଲେ ବେଲେ ଇଟା ଭାଜି ଶାଗ୍ ଆନିଛନ୍। ଆଉ ଇଟା ମୁଇଁ ବାଛିଦେଲି ନ ଭାଜି ଶାଗ୍, ଆଉ ଇଟା କାଟି ଦଉଛେଁ ଭାଜି ଶାଗ୍‌କେ। ଆଉ ଧୁଇ ଧୁଆ କରି ଭଲ୍‌ସେ ଇଟା ରାନ୍ଧ୍‌ବି କହୁଁ। ତ ଆଜ୍ ସକାଲୁ ନାସ୍ତା ଥି ଚୁଡ଼ା ଉପମା ବନେଇଥିଲି ନ, ସେଟା ଭିଡିଓ ନି କରିନ। ଆଉ ଇଟା ଦେଖୁନ୍, ମୁଇଁ ଶାଗ୍ କାଟି ସାରିଦେଲି। ଆଉ ଇଟା ଧୁଇ ଧୁଆ କରି ଇଟା ରେଡି କରିଛେଁ ରାନ୍ଧବାର୍ ଲାଗି। ଆଉ ଇଟା ଦେଖୁନ୍, ଇଟା ଶାଗ୍‌କେ ଖରଡ଼ିଛେଁ ମୁଇଁ ଇଟା, ସୋରଷୋ, ମିର୍ଚା, ଲେସୁନ୍ ଦେଇକିରି। ଇ ଶାଗ୍‌କେ ଏନ୍ତା ସେ ଲେସୁନ୍ ଦେଇକିରି ଖରଡ଼ିଲେ ଭଲ୍ ଲାଗ୍ସି। ବରି ବି ଦେସିଁ ଯେ, ଆଜ୍ ନି ଦେଇ ବରି, ବରି ଦେଲେ ଆଉ ଭଲ୍ ଲାଗ୍ସି। ଆଉ ଇଟା ଦେଖୁନ୍, ଇଟା ପାଏନ୍‌ଟା ଅଁଟି ଆସ୍ଲାନ, ପୁରା ଅଁଟି ସରିଗଲାନ। ଆଉ ମୋର୍ ରେଡି ହେଇଗଲା ଭାଜି ଶାଗ୍। ଆଉ ଏଥି ବରି ବୁରା ନି ଦେଇନ, ଅଲଗା ଦିନ ଦେସିଁ ବରି ଯେ, ଆଜି ଦେଇ। ଏଟା ଭାଜି ଶାଗ୍ ହେଇ ସାରଲା, ଏଟା ଆଲୁ ଭର୍ତ୍ତା ଏଟା ବନେଇଛେଁ ଦେଖୁନ୍, ପିଆଜ୍ ଦେଇକିରି ଆଉ ଟମାଟର୍ ଦେଇକିରି। ଟମାଟର୍ ଟିକେ ଦେଲେ ଭଲ୍ ଲାଗ୍ସି ଆଲୁ ଭର୍ତ୍ତା ଥି। ଆଉ ଏଟା ରାନ୍ଧି ସାରଲି ଭାତ୍ ଆଉ ଏଟା ଆଲୁ ଭର୍ତ୍ତା, ଆଉ ସେଥି ଦାଏଲ୍ ବସେଇଛେଁ। ଆଉ ଆଜ୍ ଏତ୍କି ରନ୍ଧା ବଢ଼ା କରିଛେଁ ବହୁତ୍। ଆଉ ଇଟା ଖାନା ପିନା କରି ସାରଲୁଁ, ଆଉ ଇଟା ବେଲ୍ ବୁଡ଼େ ଇଟା ଛକ୍‌କେ ଇଟା ଯିବାର୍ ଲାଗି ରେଡି ହେଇଛୁଁ, ମୁଇଁ, ଧର୍ମିଷ୍ଠା, ଧର୍ମିଷ୍ଠା ବାପା। ଡକ୍ଟର୍ ନେ ଟିକେ ଯିମୁ ଚେକଅପ୍ କରାବାର୍ ଲାଗି କହୁଁ। ଇଟା ଆର ମାସେ ଚେକଅପ୍ କରେଇଥିଲୁଁ, ଇ ମାସେ ଇଟା ଏପ୍ରିଲ୍ ମାସେ ଚେକଅପ୍ ନିହା କରୁଁ ବଲି ଇଟା ଯିମୁ କହୁଁ। ଆଉ ଇନେ ଦେଖୁନ୍, ଇଟା ମୁଇଁ ମୁଡ଼୍ ମୁଡ଼ା ରାମ୍ପି ସାରଲିନ, ଆଉ ଇଟା କ୍ରିମ୍ ପାଉଡର୍ ଟିକେ ମାଖୁଛେଁ। ଇଟା ଜଲ୍ଦି ସେ ଯିମା ଭାବୁଥିଲି ଯେ କାଁ କରବେ, ଲେଟ୍ ହେଇଗଲା। ବାହାରୁନ୍ ବାହାରୁନ୍ ଇଟା 6 ବଜିଗଲା। ଆଉ ଇଟା ରେଡି ହଉଛେଁ, ହଇ ନି ସାରେନ। ମତେ କିଟା ଲଗାବି? ମାନେ ଆଇଡିଆ। ଦେଖ, ଲିପଷ୍ଟିକ୍ ରେଡି ହଉଛେ ମନା। ମତେ ଫିର୍ ଦିଅ। ହାଇ। ଆଉ ଏଟା ଦେଖୁନ୍, ଧର୍ମିଷ୍ଠା ଏଟା ରେଡି ହଉଛେ, ଲିପଷ୍ଟିକ୍ ଲଗଉଛେ ଆଉ ରେଡି ହଉଛେ, ଛକ୍‌କେ ଯିମୁ ସେଥିର୍ଲାଗି। ରେଡି ହେଇକରି ଇଟା ବାହାରଲୁ ଛକ୍‌କେ ଇଟା। ହଁ। ଧର୍ମିଷ୍ଠାର୍ ବାପା ଇଟା ଗାଡ଼ି ବାହାର କରୁଛନ୍, ଆଉ ଇଟା 6:30 ନୁ ଉପରେ ହେଇଯାଇଥିଲାନ ହେତେବେଲେ ବେଲବୁଡ଼ାର। ଆଉ ଏଇଟା କେନ୍ ଛକ୍‌କେ ବାହାରଲୁ। ଆଉ ଇଟା ଦେଖୁନ୍, ଗୁଟେ କପଡ଼ା ଦୁକାନ୍‌କେ ଆସିଛୁଁ। ଇଟା ଧର୍ମିଷ୍ଠା ଲାଗି ଫ୍ରକ୍ ନାଇଁ ତ ଟୁ ପିସ୍, ନାଇଁ ତ ୱାନ୍ ପିସ୍, ଯେନ୍ଟା ହେଲେ ଗୁଟେ ନେମୁ, ସେଥିର୍ ଲାଗି ଇଟା କପଡ଼ା ଦୁକାନ୍‌କେ ଆସିଛୁଁ। ଆଉ ଇନେ ଦେଖୁନ୍, ଇଟା ଫ୍ରକ୍ ମାନେ ଦେଖଉଛନ୍, କଟନ୍‌ର ଆଉ ଗେଞ୍ଜି କପଡ଼ାର। ଆଉ ଧର୍ମିଷ୍ଠା ଲାଗି ଟୁ ପିସ୍ ଆନ୍‌ଲୁ କି ଫ୍ରକ୍ ଆନ୍‌ଲୁ ଯେ ଫିର୍ ଆପଣମାନକେ ଦେଖାବି। ଆଉ ଇଟା ସବୁ କଟନ୍‌ର ୱାନ୍ ପିସ୍। ୱାନ୍ ପିସ୍ ଦେଖଉନ୍ କହେଲି ବେଲେ ୱାନ୍ ପିସ୍‌ଟା ନି ଆସ୍‌ବାର୍ କେନ୍। 30 ସାଇଜ୍ ଯାକର୍ ଆଏସି, 31, 32 ନି ଆସେ କହେଲା। ଇଟା କଟନ୍‌ର ଫ୍ରକ୍ ମାନକେ ଦେଖଉଛନ୍, ଫ୍ରକ୍ ମାନେ ବି ଭଲ୍ ଲାଗଲା। ଆଉ ଧର୍ମିଷ୍ଠା ଲାଗି କେନ୍ ଫ୍ରକ୍ ଆନ୍‌ଲି ଯେ ଫିର୍ ଆପଣମାନକେ ଘରକେ ଗଲେ ଦେଖାବି। ଆଉ ଇଟା ବେଲବୁଡ଼ା ଟାଇମ୍ ଥି ଏତେ ଗରମ୍ ଲାଗୁଥିଲା ଯେ ନି କହୁଁତନ। ଆଉ ଇ ଦୁକାନେ ତ ଏତେ ଗରମ୍ ଲାଗୁଥିଲା ଯେ ପୁରା ନି କହୁଁତ। ଆଉ ଫ୍ୟାନ୍ ଚଲୁଥିଲା, ଫିର୍ ଗରମ୍ ଲାଗୁଥିଲା। ଖରା ମାସ୍ ତ ଷ୍ଟାର୍ଟ ହେଲାନ। ଆଉ ଟୁ ପିସ୍ ଦେଖେ କନୁ ଯେ ଟୁ ପିସ୍‌ଟା ଟିକେ ପସନ୍ଦ ନି ଲାଗଲା। ସେଟା ଡିଜାଇନ୍‌ଟା ଗୁଟେ ଥାଏ, ଖାଲି କଲର୍ ଅଲଗା ଅଲଗା ଥାଏ ବୋଲେ ଟିକେ ପସନ୍ଦ ନି ଲାଗଲା। ବୋଲେ ତାର୍ ଲାଗି ଫ୍ରକ୍ ଗୁଟେ ପଛେଟା ଆନ୍‌ଲୁ। ଆଉ ଦେଖୁନ୍, ଟୁ ପିସ୍ ମାନେ ଟିକେ ଭଲ୍ ନି। ଆଉ ଏଇଟା ଦେଖୁନ୍, ଏଇଟା ଘରକେ ଆସ୍ଲୁନ। ଆଉ ଏଇଟା ଧର୍ମିଷ୍ଠା ଲାଗି ଇ ଫ୍ରକ୍‌ଟା ଆନ୍‌ଲୁ। ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍, ସେୟାର, କମେଣ୍ଟ କରବେ ଆଉ ନିଜର ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ସେୟାର କରିଦେବେ। ଆଉ ଯେନ୍ ଯେନ୍ ମାନେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ କରନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ ଆଉ ବହୁତ ବହୁତ ମାତ୍ରାରେ ସେୟାର କରିଦେବେ। ଫିର୍ ଦେଖା ହେବା ଗୁଟେ ନେକ୍ସଟ ଭିଡିଓରେ। ରହେଲି, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ।